ସମକୁ ମୋର୍ ଜୁହାର, ଗୁଡ୍ ମର୍ଣ୍ଣିଂ। ଆଜିର ଆଉ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ବହୁତଟି ସ୍ୱାଗତ କରୁଛେଁ। ଆଏଜ୍ ହେଉଛେ ଦଶମୀ, ବାହୁଡ଼ା ରଥଯାତ୍ରା ଯେନ୍ଟା ଦଶମୀ ରଥ କହେସନ୍। ଆଉ ଆଏଜ୍କା ପୂଜା କରାହେସି, ଲକ୍ଷ୍ମୀ ବସାସନ୍। ଆମର୍ ପୂଜା ପାଠ ସରିଗଲାନ, ଦେଖିପାରୁଥିବେ ମୁଇଁ ଟିକା ବି ଲଗେଇଛେଁ। ତ ଆପଣମାନେ ଆଜି ମୋର୍ ସାଙ୍ଗେ ଭିଡିଓରେ ଶେଷ୍ ତକ୍ ଥାଉନ୍, ମୁଇଁ କାଣା କାଣା କରମି ଯେ ଆପଣମାନଙ୍କୁ ଦେଖାମି। ଦେଖୁନ୍ କେନ୍ତା ପୂଜା କରସୁଁ ଯେ ଆମେ। ଆଉ କିଏ କିଏ ଏନ୍ତା ଲକ୍ଷ୍ମୀ ବସାସନ୍ ଅଷାଢ଼ର ଦଶମୀରେ କହେବେ ତ। ଆଉ ଅଷାଢ଼ର ଦଶମୀ ଆଉ କାର୍ତ୍ତିକ୍ ମାସର ଦଶମୀଟା କୁଇଲତା ମାନେ ବେଶୀ କରି କରସନ୍ ବୋଲି କହେସନ୍। ମୁଇଁ ତ ଭଲସେ ନି ଜାନି ସଭେ କରସନ୍ କି କେନ୍ତା ଯେ, ଆମେ କିନ୍ତୁ ଇଟା କରସୁଁ ପୂଜା, ଦେଖୁନ୍। ଆଉ ତାର୍ ପରେ ପୂଜା ସରଲା, ଆଉ ଇଟା ମୁଇଁ ମୋର୍ ଲାଗି ଖାଇବାର୍ ଲାଗି ଆନିଛେଁ। ତ ଇଟା ମୁଗ୍ର ପେନକେକ୍ ଏ। ଦେଖୁନ୍, ଅଟାର ପେନକେକ୍ ବି ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଆଉ ହେଲ୍ଦି ଏ, ଅଟା ବାଲା ବି ଆଉ ମୁଗ୍ ବାଲା ବି। ଅଟାର ପେନକେକ୍ର ରେସିପି ମୁଇଁ ମୋର୍ କୁକିଂ ଚ୍ୟାନେଲ୍ରେ ସେୟାର କରିଛେ, ଆପଣମାନେ ଚେକ୍ କରବେ। ବହୁତ ହି ସହଜିଆ ରେସିପିଟିଏ। ନା ଇଟା ପ୍ରସାଦ ବି ସେଇଟା ଆନିଛେଁ। ଦେଖୁନ୍, ଯେନ୍ ଯେନ୍ଟା ପୂଜା କରିଥିଲି, ଏଇଟା ଟିକେ ଟିକେ ପହେଲା ଖାଇଦେସି, ତାରପରେ ଖିରି ଆଉ ପିଠା ଖାଇମି। ଆଉ ଖିରି ବହୁତ ବେଶୀ ଟେଷ୍ଟି ଲାଗୁଥିଲା, ଦେଖୁନ୍ ଟେଷ୍ଟି ଦେଖା ବି ଯାଉଛେ, ଆଉ ପିଠା ବି ବହୁତ ହି ଭଲ୍ ଲାଗୁଥିଲା। ତ ମୁଇଁ ଖାଇ ସାରସି। ଆଉ ବର୍ଷା ହଉଛେ କି ନି କହେବେ, ଏଇଟା ତ ପୁରା 4-5 ଦିନ ହେଇଗଲାନ ଲଗାତାର ବର୍ଷା ଛାଡ଼ବାର ହିଁ ନି ହଉଛେ ନି। ବର୍ଷା ଏଛିନି ଟିକେ ଛାଡ଼ିଛେ। ଆଉ ଦେଖୁନ୍ କେତେ ବେଶୀ ବର୍ଷା ହେଲା ଯେ ମୁଇଁ ଯେନ୍ କଇଁଆ ଫୁଲ୍ ମୋର୍ ଜଗେଇଛେଁ, ଇ ଟାଙ୍କିଟା ପୁରା ପେକ୍ ହେଇଯାଇଛେ କାଦୁଅ ପାଏନ୍ ପୁନା ଭରିକରି। ଫୁଲ୍ଟେ ଦେଖୁନ୍ କେନ୍ତା ସୁନ୍ଦର ଫୁଟିଛେ। ତ ଇତାର୍ ପାଏନ୍ ଫିର୍ ବହରାବାର୍କେ ପଡ଼ବା। ଆଉ ଇଟା ଦେଖୁନ୍ ଆମର୍ ଗାଁର ଜଙ୍ଗଲ ଆଉ ଆମର୍ ଗାଁର ଭିଉ କେନ୍ତା ସୁନ୍ଦର ଦେଖାଯାଉଛେ। ବର୍ଷା ହେଲା ପରେ ସବୁଆଡ଼େ ପାଏନ୍ ପୁନା ଭରିଛେ। ଗଛ୍ ମାନଙ୍କୁ ବି ଏଛେନ୍ ପୁରା ଶାନ୍ତି ଲାଗୁଥିବା, ପାଏନ୍ ଟିକେ ବର୍ଷିଲା ଯେ, ନାହେଲେ ତ ଖରାରେ ପତର୍ ପୁତରା ବି ପୁଡ଼ି ପୁଡ଼ା ଯାଇଥିଲାନ। ଆମର୍ ଫୁଲ୍ ଗଛ୍ ମାନେ ବି ଅଧା ପୁରା ଜଲି ଯାଇଛେ ଖରାଥି ପତର୍ ମାନେ। ଆଉ ଇଟା ପୁରା ଶୁଖା ଥିଲା ଇ କଣ୍ଟାଟା, ପାଏନ୍ ଦେଖୁନ୍ ଭରି ଯାଇଛେ। 4-5 ଦିନ ଲଗାତାର ବର୍ଷା ହେଲା। ବେଙ୍ଗ୍ ମାନେ ଦେଖୁନ୍ କେତେ ଅଛନ୍ ଏଥିରେ, ପୁରା ହଲଦିଆ ହଲଦିଆ ବଡ଼ ବଡ଼ ବେଙ୍ଗ୍। ଯେନ୍ତି ଦେଖିଲେ ଖାଲି ବେଙ୍ଗ୍ ଉଡୁଛନ୍। ଦେଖୁନ୍, ଜୁମ୍ କରି କରି ଟିକେ ଦେଖଉଛେ। ଦେଖୁନ୍ ଇଟା କେନ୍ତା ଡେଗଉଛନ୍ ବେଙ୍ଗ୍ ମାନେ। ବର୍ଷା ହେଲେ ସବୁଆଡ଼େ ପୁରା ସୁନ୍ଦର ଦେଖାଯାଏସି। ଦେଖୁନ୍ ପାହାଡ଼ଟା କେନ୍ତା ଦିଶୁଛେ, ପୁରା ଆକାଶ ସାଙ୍ଗେ ଲାଗିଯାଇଛେ ବାକି ପୁରା ବାଦଲ ଲାଗିଗଲେ। ଫେର୍ ବର୍ଷା ହେବା ଯେନ୍ତା ମେଘ ହେଲାନ ଯେ। ଚାଲ ଘରକେ ଯିମା, ପାଏନ୍ ପୁନି। ବର୍ଷାରେ ଆମର୍ ସବୁ ଆମ୍ ଖରାପ୍ ହେଇଯିବା ବୋଲି ଆମେ ଫିର୍ ଇଟା ସବୁ ଆମ୍କେ ତୁଲି କରି ଆନିଛୁଁ। ସବୁ ତ ନି ଆନି, ଆଉ ଅଧା ଅଛେ, ଅଧା ଆନିଛୁଁ। ଉପରଟା ଅଛେ, ଯେନ୍ଟା ପୁରା ତଲୁ ତଲୁ ଫଲିଥିଲା, ହେଟା ମାଟିରେ ଲାଗିଯାଇଥିଲା ବେଲେ ଖରାପ୍ ହେଇଯିବା ବୋଲି ଆନିଛୁଁ। ହେଟା ଅଧା ବଡ଼ଟା ବି ଆନିଛୁଁ। ଆଉ ଇଆଡ଼େ ଇଟା ନଡ଼ିଆ କୁରା ହଉଛେ ପିଠା ବନାବାର୍ ଲାଗି, ମଡ଼ା ପିଠା। ତୋର୍ ହାତ୍ ସେନ୍ତା ହେବାର। ଇଟା ଫିର୍ 12 ବଜେ ଭାତ୍ ଆମେ ଖାଇବାର୍ ଲାଗି ଆନିଛୁଁ। ବାବୁ ବି ଅଛେ ମୋର୍ ସାଙ୍ଗେ, ଦୁହେଁ ଖାଉଛୁଁ ଇଟା। ତରକାରୀ ଖାଇ ପାରବୁ? ଘରେ ଥିଲେ ତ ମୁଇଁ କିଛି କରେନି, ଖାଲି ଖାଏସି ଆଉ ଶୁଇସି। ହେଥିର୍ ଲାଗି ମୁଇଁ ଘରର୍ କିଛି ବି ଭିଡିଓ ନି କରେଁ, କିନ୍କେ ଆଇଲେ ଗଲେ ଖାଲି ଭିଡିଓ କରସି। ତ ଆଜିର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍ କରବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବେ। ଚ୍ୟାନେଲ୍ରେ ଯଦି କେହି ବି ନୂଆ ଆଇଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡିଓର ନୋଟିଫିକେସନ୍ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ଼୍ ଆଡ଼େ ଥିବା ବେଲ୍ ବଟନ୍ରେ ପ୍ରେସ୍ କରିକରି ଅଲ୍ ଅପସନ୍କେ କ୍ଲିକ୍ କରବେ। ରହୁଛେଁ, ଜୁହାର।